ହ୍ୟାଲୋ ଫ୍ରେଣ୍ଡ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଜି ହଉଛେ ମଙ୍ଗଳବାର, ଆଉ ଆଜି ମୁଇଁ ଯେନ୍ ଭିଡିଓଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଇଟା ହଉଛେ ସଣ୍ଡେରଟା। ତ ଏଇଟା ଦେଖିପାରୁଥିବେ, ଏଇଟା ନାଇଁ କିନି ସବୁ ତୁନ୍ ଶାଗ୍ ଜଗା ହେଇଛେ। ତ ଏଇଟା କାକା ସବୁ ଜଗେଇଛନ୍ ବିନା ସାର୍ ଉଷୋରେ। ଦେଖିପାରୁଥିବେ କେଡ଼େ କେଡ଼େ ପୁରା ହେଇଛେ ଜହ୍ନି ମାନେ। ଆଉ ଏଇଠାନେ କନ୍ଦା ଶାଗ୍, ତାରପରେ ପାଲଙ୍ଗ ଶାଗ୍, ଏନ୍ତା ସବୁ ଶାଗ୍ ମାନେ ବି ଜଗେଇଛନ୍ ଆଉ ଫୁଲ୍ ଗଛ୍ ମାନେ ବି ଅଛେ। ତ ଏଇଟା ଦେଖୁନ୍, ଏଇଟା ଯେନ୍ ଗଞ୍ଜା ଫୁଲଟା ଫୁଟିଛେ ନିକେ, ଏଇଟାକେ କିନି କଟକି ଗଞ୍ଜା କହେସନ୍ ଆମର୍ ଇଆଡ଼େ। ଆପଣ ମାନେ କାଣା କହେସନ୍ ଯେ ମତେ ବତାବେ କମେଣ୍ଟ କରିକରି। ଆଉ ଏଠାନେ ଗୁଲାପ ଗଛ୍ ମାନେ ବି ଥିଲା ଛୋଟ ଛୋଟଟା, ଆଉ କଲା ବି ଫଲିଥିଲା। ତ ଏଇଟା ଦେଖୁନ୍, ଏଇଟା ହଉଛେ ଅର୍ଦ୍ଧ ନାରେଶ୍ୱର ମନ୍ଦିର। ତ ଏଇଟା ଦେଖିପାରୁଥିବେ, ଏଇଟା ଅଛି ଆମର୍ ଘରର ବେକ୍ ସାଇଡ୍‌ରେ। ଆଉ ଏବେକା ଆମେ ଯିମା ଆମର୍ ଧାନ୍ ଚାଷ୍ ଦେଖି। ଏଇଟା ଆମର୍ ସେନଟା ମୁଇଁ ଦେଖଉଛେ, ମା ଘରଟା। ତ ବାପା କହେଲେ ଚାଲ ଯିମା ଦେଖି ଯିମା ବେଲେ, ଏଠାନେ ବି ମାଛ ଛଡ଼ା ହେଇଛେ। ଆରୁ ଏଇଟା ସୋନମ ଆଉ ଅରମାନ କରି ଦୁଇଟା ଏଇଟା ମାନେ ଉତ୍ପାତ ହେଇ ହେଇ ଯାଉଥିଲେ। ତ ଦେଖୁନ୍, ଏଇଟା ଯାଉଛେ ଅରମାନ, ତାରପରେ ଆଗେ ଅଛେ ସୋନମ, ବାପା ଅଛନ୍। ଆଉ ଏଇଟା ଦେଖୁନ୍, ବାପାର ଧାନ୍ ପୁରା ହେଇଗଲାନ, ପାଚିଗଲାନ, ଆଉ ପୁରା କିନି 8-10 ଦିନରେ କିନି ମାନେ ଦେଲେ ବି ହେବା। ସବୁ ଧାନ୍ ପୁରା ପାଚି ଯାଇଛେ। ଏଇଟା ଯାହା ଯାହା ବି ଜମି ମାନେ ଅଛେ ନିକେ ପାଖେ ପାଖେ ଲାଗିକିରି, ତ ଏଇଟା ସବୁ ଆମରଟା ହି ଏ। ଦେଖିପାରୁଥିବେ କେତେ ଦୁରିଆରୁ ପୁରା ଅଛେ। ତ ସବକରଟା ଏଟା। ବାପାରେ ପାଞ୍ଚଟା ଭାଇ, ତ ସମସ୍ତଙ୍କର ଧାନ୍ ଚାଷ୍ ମାନେ ଅଛେ ନ ହେନ। ଆଉ ଏଇଟା ଦେଖୁନ୍, ଏଇଟା ବାପାରେ ମୁଡ଼ା ଯେନ୍ କୁଡ଼େଇଛନ୍ ନିକେ, ଏଠାନେ କିନି ମାଛ ଛାଡ଼ିଛନ୍। ବହୁତଟେ ଛଡ଼ା ହେଇଥିଲା, ତ ମାନେ କିଛି କିଛି ବିକଲେ ନ ବି, ଆଉ ଏଇଟା ଫିର୍ ଛାଡ଼ିଛନ୍, ଯେନ୍ଟା କି ଛୋଟ ଛୋଟ ହେଇଛନ୍, ବେଶୀ ବଡ଼ ନି ହେବାର୍ ତେଲ୍, ବାକି ମାନେ ବି ଦାନା ଦେଲେ ଏନ୍ତା ବାହାରସନ୍। ତ ଦେଖିପାରୁଥିବେ, ଏଇଟା ଆମେ ସନ୍ଧ୍ୟା ଟାଇମରେ ଯାଇଥିଲୁ ହେଦିନକା। ତ ମତେ ପୁରା କିନି ଚାଲି ଚାଲି ପୁରା ଅଥାଲ ହେଇଗଲା। ପାଖେ ଅଛେ ବୋଇଲେ, ବାକି ଟିକେ ଦୁରିଆ ଥିଲା ଘରନୁ। ତ ଆରିରେ ନିକେ ସେ ମାନେ ଛୋଟ ରାସ୍ତା ଥିସି ନା, ଧାନ୍ ଦୁଇ ଆଡ଼େ ଯୋ ଥିସି ଯେନ୍, ତ ସେଥିର ଲାଗି କିନି ମାନେ ଚାଲବାଟା ଟିକେ ପ୍ରୋବ୍ଲେମ୍ ହେସି ନ, ଏନ୍ତା ଛୋଟ ମାନେ ରାସ୍ତା ଥିସି ଯେ। ଆଉ ଏଇଟା ନିକେ ଅରମାନ କାଁ କରୁଥିଲା କି ସବୁ ଧାନ୍ କେ ମାନେ ଉଡିକରି ଏଇଟା ମାଛ ମାନଙ୍କୁ ଦଉଥିଲା ବେଲେ ବାପା ମନା କରୁଥିଲେ। ଆରୁ ଏଠାନେ ବାପା କହିଲେ କି ମୋର୍ ଫଟୋଟେ ଘିଚ ମାନେ ଧାନ୍ ସାଙ୍ଗେ ବୋଲିକରି କହିଲେ ବେଲେ ଏଇଟା ତାଙ୍କର ଫଟୋ ଘିଚିଥିଲି। ତ ଏଇଟା ଦେଖୁନ୍, ତାରପରେ ଆମେ ଏଠାନେ କେତେ ଅଧା ଘଣ୍ଟା 15 ମିନିଟ୍ ବାଗିର ରହିଲୁ, ଆଉ ତାରପରେ ପଲେଇ ଆଇଲୁ। ମତେ ଡର ଲାଗୁଥିଲା ଏଇ ଜାଗା କି ଆକ୍ଚୁଆଲିରେ ସବୁଆଡ଼େ ପୁରା ଧାନ୍ ହେଇଛେ କିନି, ଆରୁ ଲଟା ବୁଟା ମାନେ ଅଛେ ବେଲେ ଡର ଲାଗୁଥିଲା। ଆଉ ଏଇଟା ହଉଛେ କିନି ରବିବାର ଦିନର ସକାଲଟା। ତ ଏଇଟା ଦେଖୁନ୍, ଆମର୍ ଡୁଙ୍ଗରିପାଲି ଟାଉନ। ଆର୍ ଆଜି ଆମେ ଯିମା ଲୁଇସିଙ୍ଗା। ଲୁଇସିଙ୍ଗାରେ ବି ମୋର୍ କାକାଟେ ରହେସନ୍। ତ ଏଇଟା ସେନ୍କେ ଗଲା ବେଲଟା। ଆଉ ଏଇଟା ଦେଖୁନ୍, ଇଆଡୁ କରିକିନି ଆମର୍ ଯେନ୍ ପୁର୍ନା ଗାଁ ଥିଲା, ହେ ଗାଁକେ ଯେଇ ହେସି ଏଟା ରାସ୍ତା ଅଛି। ଆଉ ଏ ରୋଡରେ ମାନେ କାକାର ଦୁକାନଟେ ବି ଅଛି। ତ ଏଇଟା ଦେଖୁନ୍, ଏବେକା ଆମେ ପଲେଇ ଆଇଲୁ ନା ଚେରୁପାଲି, ପହେଲା ଡୁଙ୍ଗରିପାଲି, ତାରପରେ ଚେରୁପାଲି। ଆଉ ଚେରୁପାଲିନୁ ତାରପରେ ସାଲେଭଟା ଯାଏସନ୍, ତାରପରେ ସାଲେଭଟାରୁ ରୁଗୁଡ଼ିଖାଲ, ତାରପରେ ଲୁଇସିଙ୍ଗା ପଡ଼ସି ନ। ଲୁଇସିଙ୍ଗାରେ ନିକେ ଦୁଇ ନମ୍ବରର କାକା ରହେସନ୍, ନାଇଁ, ପହଲା କାକା ରହେସନ୍। ତ ସେ କାକା ଟିଚର ଅଛନ୍। ତ ସେନ୍କେ ଇଟା ଯାଉଥିଲୁ ଆଉ ପୁରା ଦେଖି ପକଉନ୍, ଭିଉଟା ବହୁତ ବଢ଼ିଆ ଲାଗୁଥିଲା ବେଲେ ମୁଇଁ ଟିକେ ଟିକେ ସବୁ ସୁଟ୍ କରିଥିଲି। ଆମେ ଯେତେବେଲେ ଆଗରୁ ଯାଉଥିଲୁ ନା, ବହୁତ ପୁରା ମାନେ ଭଲ୍ ଲାଗେ। ଏଇଟା ତ ମୁଇଁ କେତେ 3 ବରଷ ପରେ ଗଲି। ତ ହେନ୍ତା ହେଇଥିଲା। ଆଉ ଇ ଦିନକା ଟିକେ ମୋର୍ ମାନେ ସ୍କୁଲର ସାଙ୍ଗ ଯେନ୍ଟା କି ସୁନିତା, ସେ ବି ମୋର୍ ନିକେ ଆସିଥିଲା ଭେଟ୍ ପଡ଼ବାର୍କେ। ସେ ଭେଜୁତିଆ ଦିନ ଆସ୍ଲା ସନ୍ଧ୍ୟାରେ, ଆଉ ଯେ ଭେଜୁତିଆର ଆର ଦିନ ଆମର ଇନକେ ଆସିଥିଲା। ତ ଶନିବାର ଦିନ ଆସିଥିଲା, ମୁଇଁ ରବିବାର ଦିନ ବୋଲଛେ। ଆଉ ରବିବାର ଦିନ ତ ଆମେ ଏଟା ଗଲୁ, ଲୁଇସିଙ୍ଗା ଯାଇଥିଲୁ। ତ ଏଇଟା ଦେଖିପାରୁଥିବେ, ଆମେ ବ୍ରିଜରେ ଅଛୁ, ଆଉ ସିଆଡ଼େ ଏଟା କିନି ରେଲ ଲାଇନ୍ ଯାଇଛେ, ତ ମାନେ ନଦୀ ଉପରେ ନଏ। ଆଉ ଇ ଜାଗା ମାନେ କିନି ସବୁ ଦେଖିଲେ ସୁର୍ ପଡ଼ସି। ଆମେ ବହୁତ ଯାଉଥିଲୁ ଲୁଇସିଙ୍ଗା ଯେତେବେଲେ ଯାଉଁ କିନି ଇ ଜାଗାରେ ମୁଁ ପୁରା 10-15 ମିନିଟ୍ ଅଟକେ ଆଉ ଦେଖେ ଆଉ ଯେ ଯାଏ, ମତେ କେତେ ଭଲ୍ ଲାଗେ ପୁରା। ବାଇକରେ ଗଲେ ନିକେ ବହୁତ ବଢ଼ିଆ ଲାଗ୍ସି। ଇଠାନର୍ ମାନେ ଇଠାନ୍କେ କିନି ଲୋକ୍ ଫଟୋ ବି ହେବାର୍କେ ଆଏସନ୍, ବହୁତ ବଢ଼ିଆ ଜାଗାଟିଏ। ତ ଦେଖୁନ୍, ଆମେ ଏବେକା ଇଟା ପଲେଇ ଆସ୍ଲୁ ନ। ଇଠାନେ କିନି ଟିକେ ଟିକେ ମାନେ ଏନ୍ତା ଜଙ୍ଗଲ ଟାଇପର ଅଛେ ନ, ଭଲ୍ ଲାଗ୍ସି। ବହୁତ ଭଲ୍ ଲାଗ୍ସି, ମାନେ ଲୁଇସିଙ୍ଗାକେ ଗଲା ବାଟେ ନିକେ ବଡ଼ା ମାନେ ଜାଗା ମାନେ ଅଛେ। ତ ଦେଖି ପାରୁଥିବେ ଆପଣ ମାନେ। ଆଉ ଯେ ସୁନିତା ଆସିଥିଲା, ସୁନିତା ଶନିବାର ଦିନ ଆଏଲା। ସେ ମାନେ ମୋର୍ ଛୋଟ ବେଲୁ ପୁରା ମାନେ ମୋର୍ ବେଷ୍ଟ ଫ୍ରେଣ୍ଡ ଏ ସିଏ। ଆଉ ତାରପରେ ଲୁଇସିଙ୍ଗାରେ ନିକେ ମିକି ଫେର୍ ଆସିଥିଲା, ମୋର୍ କଲେଜର ସାଙ୍ଗ ଯେନ୍ଟା କି ମୁଇଁ ଦେଖିଥିଲି ତାହାକେ, ମୁଇଁ ତାହାକେ କଲ୍ କଲି, ମୁଇଁ ଲୁଇସିଙ୍ଗା ଯାଉଛେଁ ଆଉ ତୁଇ ଆଏବୁ କାଁ ବୋଇଲି ବେଲେ ସିଏ ନିକେ ପଲେଇ ଆଏଲା ତାର୍ ଦିଦିର୍ ସାଙ୍ଗେ, ଲକି ଦିଦିର୍ ସାଙ୍ଗେ ଯେନ୍ଟା କି, ଆଉ ଦି ଜଣ ଭେଟ୍ ପଡଲୁ, ବହୁତ ଭଲ୍ ଲାଗଲା, ବହୁତ ଖୁସି ଲାଗ୍ସି ସାଙ୍ଗମାନଙ୍କର ସାଙ୍ଗେ ଭେଟ୍ ପଡବ ବେଲେ। ଆଉ ମିକିର୍ ସାଙ୍ଗେ ନିକେ ପୁରା 8 ବରଷ ହେଲାନ, ମୁଇଁ କଲେଜ ଯେବ୍ରୁ ଛାଡଲି ହେବ୍ରୁ ଭେଟ୍ ନି ପଡିଥି। ଆଉ କଲେଜର କୌଣସି ସାଙ୍ଗମାନଙ୍କର ସାଙ୍ଗେ ନୁହେଁ ଭେଟ୍ ପଡ଼େ ତାହେଲେ ହେତ୍କି ଦିନୁ ପୁରା। ତ ମିକିର୍ ସାଙ୍ଗେ ଫାଷ୍ଟ ଭେଟ୍ ପଡ଼ଲି, ତାରପରେ କାହାର ସାଙ୍ଗେ ଭେଟ୍ ପଡ଼ମି କି? ଆମେ ତାର ସାଙ୍ଗେ ତ କଥା ହେଇଛୁଁ ଯେ ଯେବେ ନେକ୍ସଟ ଭେଟ୍ ପଡ଼ମା, ସମସ୍ତେ ଭେଟ୍ ପଡ଼ମା, ଆଉ ଯେ ପୁରା ମାନେ ଭୁଜି ଭୁଜା କର୍ମା, ଭଲ୍ ଲାଗ୍ବା ବୋଲିକିରି। ମାନେ କିନି ଗଲୁ, ଘେଆ ବାଗି ରହିଲୁ। ମୁଇଁ ତ ତାହାକେ ଦେଖିକିରି କନଫ୍ୟୁଜ ହେଇଥିଲି, କାଣା କହେମି, କିଛି କହି ବି ନି ପାରୁଥି, ହେତ୍କି ଖୁସ୍ ଲାଗୁଥିଲା। କାଲି ଆମର କୁନ୍ଦୁରୁର ସାଙ୍ଗେ ଭେଟ୍ ପଡ଼ିଗଲୁ। ପାଉଡର ଜହ ଲଗେଇଛୁ। ପାଉଡର ଜହ ମାଗି ଦେଇଛୁ। ହଏ। ଟିକେ କମ୍ କରିଦେ। ହେଲୋ, ହାଏ ହେଲେ କରିଦି। କମେଣ୍ଟରେ ଖାଲି କୁନ୍ଦୁରୁ କୁନ୍ଦୁରୁ ଲେଖୁଥିସି। ଇଟା ମୋର୍ ପୁଟଲ୍। ନାଇଁ, ସତେ ପୁରା ମଜା ଲାଗୁଛି। ବହୁତ ଦିନ ପରେ ଭେଟ୍ ପଡଲୁ, ମୁଇଁ କହିଥିଲି ଦେଖାମି ବୋଲି। ମିକି ମାଉସ କି? ଇଟା ମୋର୍ ମିକି ମାଉସ ହେ। ମୋର୍ ଖାତା ମାନକୁ ସବୁଆଡେ ଖାଲି ମିକି ମାଉସ ଲେଖା ହେଇଥିଲା। ସମସ୍ତେ ମିକି ମାଉସ ବୋଲୁଛନ୍ ଗୋ। ମାଉସର ହାତୀ ହେଇଗଲେନ। ମାଉସର ହାତୀ ହେଇଗଲେନ। ମିକିର୍ ସାଙ୍ଗେ ଆମେ ରହେଲୁ ଅଧା ଘଣ୍ଟା ବାକି, ପୁରା ଘାଏକେ ଟାଇମଟା ପଲେଇଗଲା। ଫିର୍ କେବେ ଭେଟ୍ ପଡ଼ମୁ ଯେ କିଏ ଜାନିଛି। ତ ଇନୁ ଆଏଲା ପରେ ନିକେ ଲୁଇସିଙ୍ଗାରୁ ଆଏଲା ପରେ ଖାନା ପିନା ଖାଇକିରି ଫିର୍ ଇଟା ସନ୍ଧ୍ୟାରେ ଦେଖୁନ୍ ଆମେ କିନି ଆମର୍ ଗାଁକେ ବାହାରଲୁ। ଆମେ କାହିଁ ଯାଉଛୁ? ଆଉ ମତେ ବାପା ଆନି ଛାଡୁଥିଲେ ହେଟା, ବାପା, ମୁଇଁ ଆଉ ଅରମାନ ତିନି ଜଣ ଆସୁଥିଲୁ। ତ ଏଇଟା ଦେଖିପାରୁଥିବେ ଆମର ରାମପୁର ରୋଡର ଟ୍ରେନ୍ ଲାଇନଟା ଦେଖି ପକଉନ୍, ଏଇଟା ହଉଛେ। ଆଉ ଏବେକା କିନି ଏଇଟା ଟ୍ରେନ୍ ଯାଉଥିଲା ତ ଗେଟ୍ ବନ୍ଦ ଥିଲା ବୋଇଲେ ଏଇଟା ଦେଖଉଥିଲି। ଛୁଆମାନେ ବି ଦେଖସନ୍ ନା ବୋଇଲେ ଟ୍ରେନ୍ ଦେଖିଲେ ଉସତ ହେବେ ବୋଲିକିରି ଏଇଟା ଦେଖେଇଛେଁ। ତ କିଏ କିଏ ଦେଖସନ୍ ଛୋଟ ଛୁଆମାନେ ଯେ ମତେ କହେବେ। ଆରୁ ତାରପରେ ଇନୁ ଆଇଲା ପରେ ନିକେ ମୁଇଁ ଗଲି ଦାଦାର ସାଙ୍ଗେ ଟିକେ ଭେଟ୍ ପଡଲି। ଦାଦା କହିକିରି ଯାଇଥିଲା ଯେ ଦୁକାନକେ ଯିବୁ ବୋଲିକିରି, ତ ତାର୍ ନିକେ ଗଲି। ଆଉ ଆଇଲି, ଦାଦାର ବି ମାନେ ମେଡିସିନ ଦୁକାନ ଅଛି। ଆଉ ଏଇଟା ଦେଖୁନ୍, ତାରପରେ ଆମେ ଆଇଲୁ ଶାଢ଼ୀ ଘିନବାର୍କେ। ଦଶହରାର ଶାଢ଼ୀ ନି ଘିନତେ ତାନ୍, ହେଲେ ହେଥିର ଲାଗି ଏଇଟା ଘିନବାର୍କେ ଆଇଲୁ। ବାକି ବିଲକୁଲ ମାନେ କିନି ରହି ନି ଦେଉଥି ଅରମାନ, ଜଲଦି ଜଲଦି ଯାଉଁ ବୋଲିକିରି କହୁଥିଲା। ତ ମତେ ଆନବାର୍ ଥିଲା, ସମ୍ବଲପୁରୀ ଶାଢ଼ୀ ଗୁଟେ ଆନବାର୍ ଥିଲା, ତ ସମ୍ବଲପୁରୀ ଶାଢ଼ୀ ଆନଲି ମୁଇଁ। ବାକି ଥର ସବୁ ଥର ନିକେ ଫେନ୍ସି ଶାଢ଼ୀ ଆନସି, ଇଥର କାଣା କି ଲକଡାଉନ ଅଛେ, କାହିଁ ତ ଯିବାର୍ ନିନ ବୋଲିକିରି ସମ୍ବଲପୁରୀ ଆନି ଆନଲି। ଆଉ ଦିଦି ବି କାଣା ସେ ନେଇଥିବା ଯେ କିଏ ଜାନିଛେ, ସେ ନିଜର ହିସାବେ ନେମି କହେଲାନ। ଆଉ ଇଟା ଦେଖିପାରୁଥିବେ, ଇଟା ଶାଢ଼ୀ ମାନେ ଦେଖିଛନ୍, ଇଟା ହଉଛେ ଆମର ଡୁଙ୍ଗରିପାଲିର ସବୁଠାନୁ ମାନେ ଭଲ୍ ଦୁକାନଟେ, ଭଲ୍ ମାନେ ସମ୍ବଲପୁରୀ ଶାଢ଼ୀ ଖାଲି ଇଠାନେ ବେଶୀ ମିଲସି ପୁରା। ମେହେର ଦୁକାନ ବେଲେ ସମସ୍ତେ ଜାନିଛନ୍। ତ ଦେଖୁନ୍, ଭଲ୍ ଭଲ୍ ଶାଢ଼ୀ ମାନେ ମିଲସି, ଆଉ ଆମେ ପ୍ରାୟ ଇଠାନୁ ହି ଏକା ସବୁ ଘିନସୁଁ। ଇନର୍ ମା ବାପା ବି ଇଠାନୁ ଏକା ଆନସନ୍, ଆଉ ଯେ ସେ ଆମର୍ ଘରେ ବି ସମସ୍ତେ ଇନୁ ଏକା ନେସନ୍। ତ ଦେଖି ପାରୁଥିବେ କେତେ ଶାଢ଼ୀ ଅଛି। ମେହେର ଦୁକାନ ବେଲେ ତ ଜାନୁଥିବେ ଆପଣ ମାନେ ଯେ ସମ୍ବଲପୁରୀ ଶାଢ଼ୀର ପୁରା ମାନେ ଭଣ୍ଡାର ଏ। ତ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଥିଲା, ବାକି ମୁଇଁ ଇ ଶାଢ଼ୀକେ ବାଛିଲି, ଲାଷ୍ଟକେ ମତେ ପସନ୍ଦ ବି ନି ଲାଗଲା ଇନକେ ଆଇଲା ପରେ। ବାକି ଠିକ୍ ଠାକ୍ ଥିଲା, ଏତେ ବେଶୀ ବି ଇଟା ନି ଥେଇ। ତ ତାରପରେ ଇଟା ଦେଖୁନ୍, ଆମେ ଶାଢ଼ୀ ଘିନି ସାରିଲା ପରେ ଆମର୍ ଗାଁକେ ବାହାରଲୁନ, ତ ପଲେଇ ଆସଲୁନ। ଇଟା ଦେଖି ପାରୁଥିବେ, ଡୁଙ୍ଗରିପାଲିରୁ ଗୁଟେ ଗାଁ ଖାଲି ମଝି ପଡ଼ସି, ତାରପରେ ଆମର୍ ଗାଁ ପଡ଼ି ଯାଏସି, ବହୁତ ପାଖେ। ଆଉ ଇଟା ଦେଖି ପାରୁଥିବେ ଆମର୍ ଗାଁର ହାଇସ୍କୁଲ। ତ ଯେନ୍ ମାନେ ବାହାରେ ରହେସନ୍ ସେମାନେ କହେସନ୍ ଗାଁର ସବୁ ଜିନିଷ୍ ଦେଖାବ ବୋଲିକରି। ବାହାରକେ ତ ବେଶୀ ଯେଇ ନି ହୁଏ ବେଲେ ହେଥିର ଲାଗି ଦେଖେଇ ଦଉଛେଁ। ତ ଇଟା ଦେଖୁନ୍, ମାନେ ହାଇସ୍କୁଲର ଫିଲ୍ଡ ବି। ଆଉ ଏବେକା ଆମେ ପଲେଇ ଆସଲୁନ ଗାଁ ଭିତରକେ, ଆଉ ଇଟା ଗ୍ରାମପତି ମନ୍ଦିର। ଆଉ ଏବେକା ଆମେ ଇଟା ଆମର୍ ଘର ଆଡ଼କେ ଇଟା ରାସ୍ତା ଅଛି, ଦେଖି ପାରୁଥିବେ। ଇଠାନେ କିନି ଦୁର୍ଗା ମଣ୍ଡପ ଅଛେ, ତ ଆପଣ ମାନେ ବି ଦୁର୍ଗା ମା କେ ଦର୍ଶନ କରି ନଉନ୍ ଇଠାନୁ। ତ ଏଇଟା ଦେଖୁନ୍, ଇଟା ହଉଛେ ଦୁର୍ଗା ମଣ୍ଡପ, ଆଉ ଇଆଡ଼େ ଯେନ୍ ଅଛନ୍, ଆଉ ଇଟା ଯେନ୍ ମନ୍ଦିର ଅଛେ, ଇଟା ହଉଛେ ପଥେଇ ଦୁର୍ଗା ମନ୍ଦିର, ଆଉ ଇଟା ଛକ୍ ଏ। ତ ଇ ଛକ୍ ରେ ନିକେ ସବୁ ପ୍ରକାରର ଦୁକାନ ଅଛେ, ପୁରା ବହୁତ ମାନେ ବଡ଼ ଛକ୍ ଟେ। ସନ୍ଧ୍ୟା ଟାଇମ ରେ ବହୁତ ଭିଡ଼ ହେସି ଇଠାନେ। ଆଉ ଏବେକା ଦେଖୁନ୍, ଆମର୍ ଘର୍ ଆଡ଼େ ଆମେ ଚାଲନୁ ଇଟା। ତ ଭିଡିଓ କେନ୍ତା ଲାଗଲା ଯେ ନିଶ୍ଚୟ କହେବେ, ଆଉ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ। ଆଉ ଯେନ୍ ମାନେ ନୂଆ ଆସିଛନ୍ କିନି, ସେମାନେ କିନି ଚ୍ୟାନେଲ୍ କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆପଣ ମାନେ କିନି ପ୍ରାୟ ସବସ୍କ୍ରାଇବ୍ ନି କରିକରି ବି ଅଧା ଲୋକ୍ ଦେଖୁଛନ୍, ତ ସବସ୍କ୍ରାଇବ୍ କରିଦେବେ। ତ ଏବେକା ଆମେ ପଲେଇ ଆସଲୁ ଆମର୍ ଘରକେ। ତ ଆଜିର ଭିଡିଓ କେନ୍ତା ଲାଗଲା ଯେ କହେବେ। ଆଜିର ଲାଗି ରହେଲି, ଜୁହାର।